ପଖାଲ ଲାଗି ତ ବହୁତ ସଂଘର୍ଷ କରବାର୍କେ ପଡ଼ିଛେ। ଆରେ କାଲିଆ, ତୋର୍ ମା ବୁଆ ମରିଗଲେ, ତୁଇ କେନ୍ତା କରି ଚଲୁଛୁ? କାଁ କର୍ମି ଦଦା, ପାଏଲେ ଖାଉଛେଁ, ନାହେଲେ ନାଇଁ। ଆଏଜ୍ ହଉଛେ ବିଶ୍ୱ ପଖାଲ ଦିବସ। ତ ଆଜି ବିଶ୍ୱ ପଖାଲ ଦିବସ ଅବସର ଥି ଆମେ ଏନ୍ତା ଜଣେ ବ୍ୟକ୍ତିତ୍ୱ ସାଙ୍ଗେ ଆମେ ବର୍ତ୍ତମାନ ଆଲୋଚନା କର୍ମା, ଯିଏ କି ତାଙ୍କର୍ ପଖାଲ ଟିକେକର୍ ଲାଗି ବହୁତ ସଂଘର୍ଷ କରିଛନ୍। ସେ ତାଙ୍କର୍ ବାଲ୍ୟକାଲ ତାଙ୍କର୍ ବାପା ମା'ଙ୍କୁ ହରେଇଛନ୍। ବାପା ମା ଛେଣ୍ଡ ପିଲାଟେ କେନ୍ତା କରି ପଖାଲ ମୁଠେ ପେଟ୍କେ ଯିବା, ସେଥିର୍ ଲାଗି କେତେ ସଂଘର୍ଷ କରିଥିବେ। ଗୁଟେ ହଷ୍ଟେଲରେ ରହିକରି ଖୁରିଗିନା ମାଜୁଥିବେ, କେନ୍ ଦୁକାନରେ ରହୁଥିବେ, ପେନ୍ସିଲ୍ ବିକିଥିବେ, କେନ୍ତା କରି ଚଲିଥିବେ। ବର୍ତ୍ତମାନ ଯେନ୍ତା ଗଭର୍ନମେଣ୍ଟ ଯେନ୍ ରାସନ ସାମଗ୍ରୀ ଯେନ୍ ଯୋଗେଇ ଦଉଛେ, ସେ ସମୟରେ ତ ହେନ୍ତା ନାଇଁ ଥାଇ। ତ ସେ ସମୟରେ କେନ୍ତା କରି ସେ ପଖାଲ ଟିକେ ଲାଗି ସଂଘର୍ଷ କରିଛନ୍। ଆଉ ଆଜି ଭାରତର ସର୍ବୋଚ୍ଚ ସମ୍ମାନରେ ସମ୍ମାନିତ ହେଇଛନ୍। ସମୟ ବାହାର କରି କରି ତାଙ୍କର୍ ପ୍ରତିଭା ଦେଖେଇଛନ୍। ଆଜି ସେ ଭାରତର ସର୍ବୋଚ୍ଚ ସମ୍ମାନ ପଦ୍ମଶ୍ରୀ ସମ୍ମାନରେ ସମ୍ମାନିତ ହେଇଛନ୍। ସେନ୍ତା ଜଣେ ବ୍ୟକ୍ତିତ୍ୱ ଅଛନ୍ ଆମର୍ ସାଙ୍ଗେ, ପଦ୍ମଶ୍ରୀ ଡକ୍ଟର ହଳଧର ନାଗ ଆଜ୍ଞା। ତାଙ୍କୁ ଆଜି ବିଶ୍ୱ ପଖାଲ ଦିବସ ଅବସରରେ ଆମେ ଶୁଭେଚ୍ଛା ଜଣାଉଛୁଁ ଆଉ ତାଙ୍କଠାରୁ ତାଙ୍କର୍ କିଛି ମତାମତ ଚାହୁଁଛୁଁ। ପଖାଲଟା ମୋର୍ ଜୀବନ ବଞ୍ଚେଇଛେ। କାଁ କରି ବେଲେ 10 ବର୍ଷ ବୟସରୁ ମୁଇଁ ବାପ୍ ମା'କେ ହରେଇଛେଁ। ଆଉ ପଖାଲ ଗରସେ ଲାଗି ବୁଲିଛେଁ। ଶେଷ୍କେ ଗୁଟେ ହୋଟେଲ୍ ନ କପ୍ ପ୍ଲେଟ୍ ଧୁଇଲି। ଆଉ ସେ ପଖାଲ ଦୁହି ବେଲା ଖାଏବାକେ ଦିଏ। ବାସି ହଉ, ତଫଲା ହଉ, ପଖାଲ ଖାଏବାକେ ଦିଏ। ସେଥିରେ ମୁଇଁ 2 ବରଷ ତକ୍ ତାର୍ନ ହୋଟେଲରେ କବାର୍ କରିଛେଁ। ତାର୍ ପରେ ପଖାଲ ଲାଗି ତ ବହୁତ ସଂଘର୍ଷ କରବାର୍କେ ପଡ଼ିଛେ। ତାପରେ ହଷ୍ଟେଲ୍ ନ ରହିଛେଁ, ହାଇସ୍କୁଲ ହଷ୍ଟେଲ୍ ନ ପଖାଲ ତିର୍ହାର୍ ଲାଗି। ସେନ ରନ୍ଧାବଢ଼ା କରିଛେଁ, ସେନ ମୁଠେ ଖାଏବାକେ ମିଲବା। ସେନୁ ଜୀବନ ବିତେଇଛେଁ 16 ବରଷ ତକ୍। ଆଉ ଆଜି ସେଟା ତ କହି ନାଇଁ ହୁଏ, ଜୀବନର ଅନୁଭୂତି ଯେତ୍କି ଅଛେ, ପଖାଲରୁ ପଦ୍ମଶ୍ରୀ ଆଏଜ୍ ଦେଖବାର୍ ଲାଗି ପାଉଛନ୍ ଆପଣମାନେ। ପଖାଲରୁ ପଦ୍ମଶ୍ରୀ, ଯେନ୍ଟା ପଖାଲଟା ହଉଛେ ଆମର୍ ଶରୀର ଲାଗି କେତେ କେତେ ହିତକର। ଆଉ ସେ ପଖାଲ ମୁଠେକର୍ ଲାଗି ଆମେ କି ସଂଘର୍ଷ କରବାକେ ପଡ଼ିଛେ ବହୁତଟେ। ପଖାଲ ମୁଠେକର୍ ଲାଗି ଆଉ ଆଗନୁ ତାମାନେ ଗୁଟେ ଲୋକଟେ, ଦୁକାନୀଟେ କୁଚିନି ପସରା କରୁଥିଲା। ସେ ଲୋକଟା ହରି ତାର୍ ନାଁ, ହରି ଖମାରୀ। ସେ କହେଲା, "ଆରେ କାଲିଆ, ତୋର୍ ମା ବୁଆ ମରିଗଲେ, ତୁଇ କେନ୍ତା କରି ଚଲୁଛୁ?" "କାଁ କର୍ମି ଦଦା, ପାଏଲେ ଖାଉଛେଁ, ନାହେଲେ ନାଇଁ।" ସେ କହେଲା ଯେ ଆମର୍ ଅଦା ଇ ଗୁହାଲ୍ ପକା, ଗୁହାଲ୍ ପକା ଏ ଖର୍ସି ଜଗଡ଼ା ସବୁ ନେଇକରି ଖତଗାଡ଼ ଥି ପକେଇଦେ, ଆର୍ ତୋର୍ ବହୁ ପଖାଲ୍ ଦେବା ଯେ ଖାଏବୁ ବଏଲା। ଯେ ହଁ ବଏଲି। ଆରୁ ଗେଲ୍ଠି ଗଞ୍ଜ ଗୁଟେ ନେଇକରି ଯାଏଁ, ଆର୍ ଖର୍ସି ଖୁର୍ସା ପକେଇ ଦିଏଁ, ଗାଧି ଗୁଧା କରି ଆସେଁ, ଗଞ୍ଜ ଗୁଟେ ନେଇକରି ଯାଏଁ ଯେ ବାସି ପଖାଲ୍ ହଉ କି ତଫଲା ପଖାଲ୍ ହଉ, ପଖାଲ୍ ପୁଖଲି ଦିଏ, ଆରୁ ଯେନ୍ଟା ତୁନ୍ ଶାଗ୍ ହେଇଥିବା ଦିଏ ଟିକେ, ଆର୍ ସେଟାକେ ବୁହି କରି ଆସେଁ, ତାକେ ଦୁଇ ଭାଗ୍ କରିଦିଏଁ, ଆର୍ ଭାଗେ ରାତି ଖାଏଁ, ଆର୍ ଭାଗେ ସକାଲେ ଖାଏଁ। ଏନ୍ତା କରି ଜୀବନ ବଞ୍ଚିଛେ। କିନ୍ତୁ ପଖାଲଟା ହଉଛେ ମୋର୍ ଜୀବନ ଆଏ। ଜୀବନ ମୂଲ୍ୟବାନ ଜିନିଷ୍ ହଉଛେ ପଖାଲଟା। କାଁଜେ ବଏଲେ ପଖାଲ ଆଏଜ୍ ଦିନ୍ ତକ୍ ମୁଇଁ ନେଇ ଛାଡ଼ବାର୍ ତେଲ୍। ସେ ପଖାଲ ଗରସେ ଖାଏଲେ ହିଁ, ବାସି ପଖାଲ ଗରସେ ଖାଏଲେ ହିଁ ଚଲୁଛେଁ। ମତେ ଆଉର୍ ଏ ହୋଟେଲର ବାର ଯାବତ୍ ଜିନିଷ୍ ଖାଏବାର୍ ଲାଗି ନାଇଁ ଚାହେଁ ମୁଇଁ, ଆର୍ ନାଇଁ ଖାଏବାର୍ ବି। ତ ଖାଏସିଁ, ଅସୁବିଧାରେ ପଡ଼ଲେ ଖାଏସିଁ। ହଁ। ତ ଆଜକା ସେ ସମୟର ଅନୁଭୂତି ଆଜକା ସୋର୍ ଲାଗଲେ କେନ୍ତା ଲାଗ୍ସି ଆଜ୍ଞା, ଆଉ ବର୍ତ୍ତମାନର ସ୍ଥିତି? ଆଜକାଲ୍ ସୋର୍ ଲାଗଲେ ସେଟା ଦୁର୍ଲଭ ଏ। କାଏଁଥିର୍ ଲାଗି ସେତେବେଲକେ ଦେଶୀ ଚାଉଲର ପଖାଲ ମିଲୁଥିଲା, ଯେ ହାଁଡ଼ସାଲକେ ଗଲେ କି ମଗମଗେଇ ଯାଉଥିଲା, କୋହରି ଯାଉଥିଲା, ଯେ ନୁନ୍ ମିର୍ଚା ଗୁଲି ଦେଲେ ଭି ପଖାଲ ଥିର୍ ପିଇ ହଉଥିଲା। ଇହାଦେ ଇ ସାର୍ ବିଷ୍ ଜମାନା ଥି ତ ସେ ପଖାଲ ନୁରୁଛେଁ ଯେ ମୋର୍ ଜୀବନରେ ଯେନ୍ ପଖାଲଟା ଖାଇଥିଲି ଛୋଟ୍ ଦିନେ, ସେ ପଖାଲ ଆଉ ନାଇଁ ମିଲବାର୍। କିନ୍ତୁ ଏନ୍ତା ମୁଇଁ କହେବାର୍ ଲାଗି ଯାଉଛେଁ ଯେ ଭାରତବାସୀ ଫେର୍ ପୁରଖା ଦିନ୍କେ ପହଞ୍ଚି ଆସୁଁ, ଆଉ ସାର୍ ବିଷ୍ ନାଇଁ ଦେଇକରି ଆମେ ଚାଷବାସ୍ କରୁଁ, ଆମେ ନିଜେ ବଞ୍ଚିକରି, ଆମେ ସୁସ୍ଥ ରହିକରି ଦୁନିଆକେ ବି ସୁସ୍ଥ ରଖମା। ଇଟା ହିଁ ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ।